ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଜି ଦେଖୁନ୍, ଆଜି ସୋମବାର ହେଇଗଲାନ, ଆଉ କାଲି ହେଟା ଆମେ ଆସ୍ଲୁ। ଇହାଦେ ରିଷା ବହୁତ ବଢ଼ିଆ, ବହୁତ ପୁରା ଆକ୍ଟିଭ୍। ଆକ୍ଟିଭ୍ ତ ସବୁବେଲେ ଥିସି ଏକା, ଭଲ୍ ଅଛେ। ଆଉ ଭିତରେ ହେଟା ତାହାକେ ମୋବାଇଲ ଲଗେଇ ଦେଇଛେଁ, ଆସିଛେଁ, ଦେଖୁଛେଁ ମଝିରେ ମଝିରେ ଯାଇକରି। ଆଉ ତାହାକେ ମୁଇଁ ନିକେ ପୁରା ମିନିଟେ ବି ଏକଲା ନି ଛାଡ଼ବାର୍। ଆଉ ଆଜି ଗାଧେଇ ବି ଗଲି ଯେ ନିକେ, ନାନୀକେ ଦେଇକରି ଗଲି, ଆଉ ଏକଲା, ଟୋଟାଲି ଏକଲା ଛାଡ଼ବାର୍ ନି। ଆଉ ଏଇଟା ଗୁଟେ ବହୁତ ବଡ଼ ଜିନିଷ୍ ହେ, ଶିକ୍ଷା ହେ। ଆଉ ଛୁଆମାନଙ୍କୁ ପୁରା ଦେଖୁଥାଉନ, ଆମେ ତ କେବେ ବି ଇ ଜିନିଷ୍ ଫେସ୍ କରମୁ ବୋଲିକରି ଭାବି ନି ଥାଇ। ଆଉ ଏତ୍କି ଆମେ ହଇରାଣ ହେଇଛୁଁ, ଭଗବାନ କେନ୍ ଶତ୍ରୁକେ ବି ଏନ୍ତା ଦଣ୍ଡ ନି ଦଉ। ଆଉ ନିଜର ଛୁଆମାନଙ୍କୁ କିଛି ବି ହେଲେ ନିକେ କେନ୍ତା ଲାଗ୍ସି ସମସ୍ତେ ଜାନିଛନ୍, ସମସ୍ତେ ମା ବାପା। ଆଉ ମୋର୍ ଯେନ୍ 3 ଦିନ ଯେନ୍ କଟିଛେ ହେଟା ଭଗବାନ ମୁଇଁ କେଭେ ବି ଭୁଲି ନି ପାରେ। ମୋର୍ ଛୁଆ ବି ବହୁତ କଷ୍ଟ ପାଇଛେ। ସେଥିର୍ ଲାଗି ନିକେ ସମସ୍ତଙ୍କୁ ମୁଇଁ କହୁଛେଁ, ସମସ୍ତେ ଯାର୍ ଯାର୍ ଘରେ ଛୁଆମାନେ ଅଛନ୍, ସମସ୍ତେ ଟିକେ ଦେଖିକରି ଛୁଆମାନଙ୍କର ଉପରେ ଟିକେ ଆଁଖ୍ ରଖିଥୁନ୍ ସବୁବେଲେ, କାଣା କରୁଛେ, କାଣା ଧରିଛେ ବୋଲିକିରି। ଆଉ ସବୁ ତ ଆମେ କଏନ୍, କ୍ଲିପ୍ ଯାହା ବି ଥିସି ଘରେ ସବୁ ସଫା କରିଦେଇଛୁଁ। ବାକି କାଁ କରବେ, ଯେତେବେଲେ ଯେନ୍ ଜିନିଷ୍ ହେବାର୍ ଥିସି ସେଟାକେ କେହି ଅଟକେଇ ବି ନି ପାରନ୍। ଭାଗ୍ୟ ଖରାପ ଥିଲେ ସବୁ ବିପଦ ଆଏସି। ଆଉ ବଲସନ୍ କି ବାଲ୍ ପକାଲେ ବି ନିକେ ସବୁ ଏନ୍ତା ଜିନିଷ୍ ମାନେ ହେସି ବି ବଲସନ୍। ଆଉ ଇସା ଟାଇମ୍ରେ ବି ଇସାର ବାଲ୍ ଯେନ୍ ପକାଲୁ ନିକେ, ତାପରେ ଇସାର ହାତ୍ ଭାଙ୍ଗିଥିଲା। ବେଲେ ଇଟା ଗୁଟେ ଘାଟି ଭଳିଆ ଲାଗୁଛେ ପୁରା। ଆଉ ନିକେ ହେଟା ଆଜି ସୋମବାର ହେଲାନ, ଆଜି ନିମନ୍ତ୍ରଣ ବସା ଅଛେ। ଆଗରୁ ମୁଇଁ କହିଥିଲି ମୋର୍ ପୁତୁରାର ବିହାଘର ଅଛେ ଫେବୃଆରୀ 26, ତ ସେଥିର୍ଲାଗି ଆଜି ସାଗରପଡ଼ା ଯିମୁ, ମା ବାପା ସକାଲୁ ଗଲେନ। ଆଉ ନିକେ ନାନୀ ବ୍ୟାଙ୍କ ଯାଇଛନ୍, ଘରେ କେହି ବି ନାଇଁନ, ରିଷା ମୁଇଁ ରେଡ଼ି ହେଇକରି ଅଛୁଁ ଇଟା। ଆଉ ସେମାନେ ନାନୀ ଆସ୍ଲେ ଫେର୍ ଯିମୁ, 12 ବାଜିଗଲାନ ଇହାଦେ। ଆଉ ସକାଲୁ ସମସ୍ତେ ଦେଖି ମାନେ ଆସୁଛନ୍, ବେଲେ ଆଜି ମୋର୍ ମାମୁଁ ଶ୍ୱଶୁର, ମାଇଁ ଆସିଥିଲେ, ତାପରେ ମୋର୍ ଦିଅର୍ ଦେରାନ୍ ଘରେ ଆସିଥିଲେ, ସମସ୍ତେ ମାନେ ଆସୁଛନ୍ ବେଲେ କଥାବାର୍ତ୍ତା ହେଇକରି 12 ବାଜିଗଲାନ। ଆଉ ରନ୍ଧା ବଢ଼ା ତ ଆଜି କିଛି ବି ନାଇଁନ, ହେନେ ଯାଇକରି ଖାଇମୁ। ଇସା ଯାଇଛେ ସ୍କୁଲ, 2:30 ବଜେ ଆସ୍ବା। ଆଉ ହେଟା ଭିତରେ ରିଷାକେ ମୋବାଇଲ ଲଗେଇ ଦଉଛେଁ ଆଉ ଯାଉଛେନ। ଆଉ ମୁଇଁ କେନ୍ ଦିନ ଗୁଟେ ଫୁରସତରେ ବସ୍ମି, କାଣା ହେଲା ପୁରାପୁରି A to Z ସବୁ କହେମି। ଆଉ ଫୁରସତରେ ବସିକରି ତାପରେ ଭଗବାନ ଯେନ୍ ଦିନ ଯେନ୍ କହୁନ, ପୁରା ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଆଉ ଇତାକେ ଦେଖୁନ୍, ଏଟା ଉତ୍ପାତ। ଚାଲ, ଉପରକେ ଯିମା, ଚାଲ। ନାନୀ ଇହାଦେ ହେଟା ବ୍ୟାଙ୍କ ଯାଇଛନ୍, ବ୍ୟାଙ୍କରୁ ଆସ୍ଲା ପରେ ଯିମୁ। ଘର ଘୁରା ସବୁ ତାଲା ଦିଆ ହେଲାନ, ମା ବାପା ବି ଗଲେନ ସକାଲୁ ସକାଲୁ। ଆଉ ଇସା ଯାଇଛେ ସ୍କୁଲ, ଆୟୁଷ ଯାଇଛନ୍ ତାକର୍ ସାଙ୍ଗର ନାନୀର ବିହାଘର ଗୁଟେ ଅନୁଗୁଲ, ତ ଆଜି 2:30 ବଜେ ଫିରବେ। ଚାଲ, ଉପରକେ ଯିମା, ଚାଲ ବେଟା। ଏଟା ମୁଇଁ ତାଲା ତୁଲି ସବୁ ଦେଇଦେଲିନ। ଅଟକ ନାଇଁ, ହେଟା କାଁ କର୍ମା ଆମେ ନେଇକରି? ଏ ଦୁଷ୍ଟ ହେଲୁ ବେଲେ ମାଡ଼ ଖାଇବୁ। ଚାଲ, ମୁଇଁ ଆପର ପଲଉଛେଁ, ତୁଇ ଥା ହିନ, ଭୂତ ନଉ ତତେ। ବାଏ। ନା, ମୁଇଁ ଯାଉଛେଁ, ଚାଲ, ଉପର ଚାଲ। ହ୍ୟାଲୋ, ଥାଉ, ଆଇଲା ଖେଲମା। ଚଲୋ, ଚଲୋ, ରେଡ଼ି ହେମା ଯିମା। ଗଲା, ଗଲା, ଗଲା। ରେଡ଼ି ହେମା, ଚଲୋ। ହଁ, ନୂଆ ଡ୍ରେସ୍ ନି ପିନ୍ଧୁ କେଁ? ଯିମା ପରେ ବିଲି। ଏତେ ଆକ୍ଟିଂ ଶିଖିଛେ ମୋର୍ ମାମୁନ୍, ଏତେ ଆକ୍ଟିଂ ଶିଖିଛେ ମୋର୍ ମାମୁନ୍ ନାଡ଼ି। ଆଉ ଇଟା ଦେଖୁନ୍, ଇଟା ଆମେ ସାଗରପଡ଼ାକେ ପଲେଇ ଆସ୍ଲୁନ। ନାନୀ ଆସ୍ଲେ ହେଟା, ନାନୀ ସାଙ୍ଗେ ଫେର୍ ଚାଲି ଚାଲି କରି ଇଟା ନାନୀ, ମୁଇଁ ଆଉ ରିଷା କରି ଆସ୍ଲୁ। ଆଉ ଇଟା ସବୁ ନାନୀ ମାନେ ଇଟା ବାହାରେ ବସିଛନ୍, ପୂଜା ପୂଜି ସବୁ ସରି ଯାଇଥିଲାନ। ଆମେ ଆଏଲା ବେଲକେ 12:30। ଆଉ ନିକେ, ଆଉ ଇଟା ସବୁ ନାନୀ ମାନେ ବସିଛନ୍, ଆଉ ସୋମ୍ର ଦୁଇଟା ମାଇଁ, ଗୁଟେ ସାନ୍ଟା ତ ପିନ୍ଧାନି ବେଲେ ଯାଇଥିଲେ, ଆଉ ବଡ଼ ମାଇଁକେ ଶିବାନୀ ନି ଚିହ୍ନି। ଆଉ ଇଟା ଦେଖ, ବଡ଼ ମାଇଁ ହେଟା, ଆଉ ମୋର୍ ଟା ଭଲସେ ଟିକେ ଭିଡ଼ିଓ ବନେଇ ଦିଅ, ଆଉ ମତେ ପରେ ନି ଚିହ୍ନି, ମୁଇଁ ପିନ୍ଧାନି କି ନି ଯାଏ ବୋଲିକରି କହୁଥିଲେ ହେଟା। ଅଲତା ମାଖଲୁ ବେଟା? ନାନୀ ଗୋ, ଏ ଖୁଡ଼ି ଘର ଟିଫିନ୍ ପ୍ୟାକ୍ କଲ? ଆମର ହରବର ନିନ, ତମର କାକା ଆଇଲେ ଇସା 2:30 ବଜେ ଆଇବା। ନି ଆବାର ତାଲି କେ? ସ୍କୁଲରୁ ଆଇବା 2:30 ବଜେ। ତାର ଆମେ, ହଁ, ଚଲ। ଉତରୁ, ଉତରୁ, ଉତରୁ। ଚାଲ, ଭାତ ଖାଇମା, ଚାଲ। ଏ ମା, ଟିକେ ସିଆଡ଼େ ଘୁଞ୍ଚ ତ ବେଟା, ଟିକେ ସିଆଡ଼େ, ଟିକେ ଆଡ଼େ ପଲେଇ। ଆଲୁ ଖାଇବୁ ସୁନୁ? ତୁଇ ଆଲୁ ଖାଇବୁ? କୋବି ଖାଇବୁ? ଖା। ବାଇଗଣ ନି ଖାଏ। ଖା। ଚିପ୍ସ ଖାଇବେ, ଇଡଲି। ଇଡଲି ଖାଇବେ। ଭଲ୍ କରି ଆମର୍ ପରିବାର ଯାକର ସଙ୍ଗଟା ବଢ଼ିଆ କରି କରସି। ଏଟା ଜାନବେ ଲୋକ ହେଲା, ଚାରିଜ ପରିବାର ଏତେ ବଡ଼ ବଡ଼ ଲୋକମାନେ ଅଛନ୍। ହଏ, ଏଟା ବି ସବୁ ଛାଡ଼ ମୋର୍ ବିହାଘର। ଏବେ। ବାহ, ଏଡ଼କି କ୍ଲିପ୍। ଭଲ କରିଛି। ଏ ଆୟୁଷ ରେ, ବିଶୁ ପଛକେ ଦେଖ। ତୁଇ ଆଉ ସୁଭାଷ ଆମକୁ ଆମକେ ବାଢ଼। ସୋମ ଦାଦା, ତୁଇ ଆଉ ବାଢ଼, ଆମେ ଚାରି ଲୋକ ଅଛୁ। ଆଉ କିଏ ଅଛନ୍ ନା କି? ଆଉ ଇଟା ଦେଖୁନ୍, ଇଟା ଯେନ୍ ମୁଇଁ କଲର୍ କରିଥିଲି, ଆଉ ଇଟା ମାନେ କଲର୍ ନି ହେଇଥାଇ, ଆଉ ସବୁ କଲର୍ କରିଥିଲି, ସବୁ ବୋଇଲେ ସବୁ ଦେଖୁନ୍, ସବୁ ବକ୍ସ ମାନଙ୍କୁ ସବୁ ଜିନିଷ୍ ପତର୍ ଭରିକି ରଖିଦେଇଛେଁ। ଆଉ ଇଟା ନିକେ ବାଥରୁମ୍‌ର ଇଟା ପୁରାପୁରି ମେଲା ଥିଲା, ବୋଇଲେ ବାଥରୁମ୍‌ରେ କେନ୍ ଜିନିଷ୍ ପତର୍ ରଖବାର୍ ଲାଗି ଭଲ୍ ବି ନି ଲାଗୁଥାଇ। ବାକି ଇଟା କବୋର୍ଡ ଗୁଟେ ଯେହେତୁ ବନା ହେଇଥିଲା, ବେଲେ ଯେନ୍ଟା ମାନେ ୟୁଜ୍ ନି ହେବାର୍, ସେଟା ମାନେ ଏନ୍ତା ବକ୍ସ ମାନଙ୍କୁ ଭରି ଦେଇଛେଁ। ଆଉ ଦେଖିପାରୁଥିବେ, ଇଥିରେ ସବୁ ମୋର୍ ଡ୍ରେସ୍ ମାନେ ଅଛେ, ଯେନ୍ଟା କି ମୁଇଁ କେବେ ପିନ୍ଧେନି, କେଭେ କେଭେ ଗୁଟେ କାହିଁ ଯାଏସୁଁ ବେଲେ କେନ୍ କେଭେ ୟୁଜ୍ ହେସି। ଆର୍ ଇହାଦେ ତ ଡ୍ରେସ୍ ମାନେ ଆଗର୍ଟା ମାନେ କିଛି ଲାଗବାର୍ ବି ନି। ତ ଇଟା ମାନେ ଇଥିରେ ଶାଢ଼ୀ ମାନେ ଯେନ୍ଟା ଅଲଗା ଅଲଗା ଶାଢ଼ୀ ମାନେ ବି ଭରି ଦେଇଛେଁ, ଯେନ୍ଟା ୟୁଜ୍ ନି ହେଲା ଏଟା ମାନେ। ଆଉ ହେଟା ବ୍ଲାଉଜ୍ ମାନେ ବି ଗୁଟେ ବେଗ୍‌ରେ ନି କେଁ, ବିନା ୟୁଜ୍ ବାଲା ଯେନ୍ କଟନ୍‌ର କି ସିଫନ୍ ଶାଢ଼ୀଟା ମାନେ, ସବୁ ଶାଢ଼ୀ ମାନେ ବି ଦେଇଦେଲି ନ କାହା କାହାକେ, ବେଲେ ବ୍ଲାଉଜ୍ ମାନେ ରହିଯାଏସି। ବେଲେ ମୋର୍ ସାଇଜ୍‌ର ବ୍ଲାଉଜ୍ କାହାକେ ଲାଗ୍ବା କେଁ ନି ଲାଗେ, ବେଲେ ଖାଲି ଶାଢ଼ୀ ଦେଇଦେସି। ବେଲେ ସେଥିର୍ ଲାଗି ହେଟା ବ୍ଲାଉଜ୍ ମାନେ ଫିକି ବି ନି ହୁଏ, ନୂଆ ନୂଆ ହେଇଛେ। ବେଲେ ହେଟା ଅଛେ ଏଥିରେ ବ୍ଲାଉଜ୍, ଆଉ ଏଥିରେ ଏଟା ଶାଢ଼ୀ ମାନେ ବି ଏଟା ଅଧା ଅଛେ। ଆଉ ଏଇଟା ଯେନ୍ ଆନିଥିଲି ନି କେଁ, ଆଉ ଏଟା ଦେଖୁନ୍, ଦୁଇଟା ଯେନ୍ ମଗେଇଥିଲି, ଏଟା କିଛି ନି ଭରବାର୍ କରି, ଖାଲି ପଡ଼ିଛେ। ଏଟା ଖାଲି ପଡ଼ିଛେ, ଆରୁ ଏଥିରେ କାଣା ଭରମି ଯେ ଡିସାଇଡ୍ କରି ନି ପାରବାର୍। ଏଟା ଦେଖୁନ୍, ଏଟା ଭାଙ୍ଗି ଗଲା ଭଲିଆ। ଏଟା କାଣା, ଏଟା ସେ ପ୍ଲାଇଉଡ୍ ବେଲେ ସେ ଯେନ୍ କାର୍ଡବୋର୍ଡ ଥି ବନା ହେଇଛେ, ଆର୍ ରିସା ନିକେ ଉପରେ ବସିଦେଲା, ବସିଦେଲା କେ ନିକେ ଏଟା ଭାଙ୍ଗିଗଲା। ଆର୍ ଆଉ ତ ଫିରେ ତ ହୁଏନି, ଥାଉ, କାଣା ଗୁଟେ ଇଆଡୁ ସିଆଡୁ ଜିନିଷ୍ ଭରିଦେମା। ରିସାର ଡ୍ରେସ୍ ମାନେ ବି ସାଇଜ୍ ସାଇଜ୍ କରି ବି ହେଇଯିବା ଯେ, କେତେଟା ଡ୍ରେସ୍ ଧରବା ଏଥି ହେଲେ ଯେ, ଏଥି କାଣା ରଖମି ଯେ କେଜାନେ। ଏଡ଼କି ସାମାନ୍ ଏଥି ମେକଅପ୍ ସାମାନ୍ ରଖଲେ ଭେଲ୍ ଚଲବା, ନାଇଁ ହେଲେ କାଁ ସାମାନ୍ ରଖି ହେବା? ଆଉ ଏଥିରେ ନିକେ ଯାହା ଯାହା ବି ଜିନିଷ୍ ପତର୍ ଅଛେ, ଯେନ୍ ପିନ୍ ହଉ, କ୍ଲିପ୍ ହଉ। ଆଉ ଦେଖୁନ୍, ଇଥର ଇ ସେମ୍ ଟୁ ସେମ୍ ଇ କ୍ଲିପ୍ ଗିଲିଥିଲା, ଇଟା ଇ ପତଲାଟା, ଇ କୁଞ୍ଚ କୁଞ୍ଚ ବାଲା, ଇଟା ଗିଲିଥିଲା। ଦେଖଉଛେଁ ଭଲସେ। ଇ କ୍ଲିପ୍ ଗିଲିଥିଲା ଇଟା। ଇ କ୍ଲିପ୍ ମୁଇଁ ପାଉନି ଥାଇ ଆପଣମାନଙ୍କୁ ଦେଖାମି ବୋଲିକିରି। ତ ଇଟା କାଲି ଇସା ହେନେ ଆମର୍ ବେଡରୁମ୍‌ରେ ପାଏଲା ଯେ ନିକେ ତରସଲ ଇଟା ଆନିକରି ଆମେ ଇ ଭିତରେ ଭରିଦେଲୁ। ଆଉ ଇଟା କେନୁ ଇ କ୍ଲିପ୍ ଆସିଛେ ଯେ ଭଗବାନକେ ଜଣା, ଇସା ଲଗେଇନି, ମୁଇଁ ଲଗେଇନି। ତାପରେ ଇଟା ଇ କ୍ଲିପ୍ ମାନେ, ପିନ୍ ମାନେ ଯାହା ଯାହା ଇଟା ଅଛେ କିନି, ସବୁ ମୁଇଁ ବାଥରୁମ୍‌କେ ଇଟା ଆନି ପକେଇଛେଁ। ଆଉ ଇଟା ସବୁ ରଖିଦେଇଛେଁ ବେଡରୁମ୍‌ରେ, ଆଉ କିଛି ବି ନି ରଖି। ଆଉ ହେଟା ଆଜି ଯେନ୍ ହେଟା ଯାଇଥିଲୁ, ଯେନ୍ ସାଗରପଡ଼ା ଯେନ୍ ଯାଇଥିଲୁ, ହେଟା ସେ ସ୍ୱରୂପ ଫେନ୍ସି ଷ୍ଟୋର୍ ଗୋଟେ କ୍ଲିପ୍ ମାନେ ଆନିଛେଁ ଷ୍ଟୋନ୍‌ର। ଲାଇଟ୍ ଦଉଛେଁ ରହ। ଆଉ ଏଟାକେ ତ ଫିକି ଦେମି। ଏଟାକେ ରଖିକରି ଫାଇଦା କାଣା? ଦେଖୁନ୍ କେନ୍ତା କ୍ଲିପ୍ ଏଟା କେନ୍ତା କରି। ଆଉ ଏଟା ଟିକଲି, ମଲ୍ଟି କଲର୍ ଟିକଲି ଆନିଥିଲି ଦୁଇଟା। ଆଉ ଏଇଟା ଗୋଟେ କ୍ଲିପ୍ ଆନିଛେଁ, ଦେଖୁନ୍, ବ୍ଲୁ କଲର୍ ଥିରେ। ଏଇଟା ଗୋଟେ ଆନିଛେଁ, ଏଇଟା ଗୋଟେ ଆନିଛେଁ, ଏଇଟା ଗୋଟେ ବି ଆନିଛେଁ, ଆଉ ଏଇଟା ଗୋଟେ ବି ଆନିଛେଁ। ଏ ଚାରିଟା କ୍ଲିପ୍ ଆନଲି, ଆଉ କିଛି ବି ନି ଆନି। ଆଉ ଟିକଲି ଦୁଇ ପତ୍ତା ଆନିଥିଲି ଏଇଟା। ଆଉ ସବୁ ବ୍ରସ୍ ଫ୍ରସ୍ ଯେନ୍ ବି ଜିନିଷ୍ ପତର୍ ମାନେ ସବୁ ଏଇଟା ଅଛେ କି ନି, ସବୁ ଏଇଟା ଭରି ଦେଇଛେଁ। ତ ତାପରେ ବ୍ରସ୍ ମାନେ ବି ସବୁ ଯେନ୍ ଜିନିଷ୍ ମାନେ ଦରକାର ନାଇନ, ଡେଞ୍ଜର ଜିନିଷ୍ ମାନେ ସମକୁ ବାଥରୁମ୍ରେ ଆସିକି ଭରି ଦେଇଛେଁ, ଏତ୍କି ଦୂର ତାର ହାତ୍ ନି ପହଞ୍ଚେ। ବୋଇଲେ ସେଥିର୍ଲାଗି ଛୁଆମାନଙ୍କରନୁ ସବୁ ଜିନିଷ୍ ଦୂର ରଖବାର୍ କଥା ବେଡରୁମ୍ରେ। ବାକି କାଁ କରବେ, ଭାଗ୍ୟ ସବୁ ରହେଲା, ଭାଗ୍ୟ ଖରାପ ଥିଲେ ଯେନ୍ ଆଡ଼ୁ ହେଲେ ପ୍ରୋବ୍ଲେମ୍ ଆଏସି, କାଁ କର୍ମା। ଆଉ ଏଇଟା ଗୋଟେ ମ୍ୟାଟ୍ ଗୁଟେ ବି ତଲେ ଏନେ ପକେଇ ଦେଇଛେଁ, ପାଏନ୍ ନି ହେବା ବୋଲିକିରି ମ୍ୟାଟ୍ ବି ପକେଇ ଦେଇଛେଁ। ଏଇଟା ମ୍ୟାଟ୍ ଗୁଟେ ବି ପକେଇ ଦେଇଛେଁ, ପାଏନ୍ ନି ହେବା ବୋଲିକିରି। ଆଉ ଏଇଟା ମାନେ କଲର୍ ଟିକେ ଟିକେ, ଆଉ ତ ମୁଇଁ ତ ହେନ୍ତେ କଲର୍ କରିକିନା ମାନେ ଟିକେ ଟିକେ ଲିପୁଛିନ, ହେଲେ ଲାଗିଗଲା। ବାଥରୁମ୍ ସବୁ ସଫା ବି କରିଥିଲି। ଇହାଦେ ଇଟା 4 ବାଜଲାନ, 4 ବାଜଲାନ ବେଲେ ସୁଭି ଆଉ ଅମିତ ରିଶାକେ ଦେଖି ଆସିଛନ୍। ଆଉ ମୁଇଁ ଟିକେ ଜଷ୍ଟ ଇହାଦେ ଆଁଖ୍ ମୋର୍ ଲାଗୁଥିଲା, ଆଉ ହେନ୍ତେ କିନ୍ତୁ ଲେଟ୍ରେ ଆସ୍ଲୁ। ତାପରେ ହେଟା ନିକେ ସେ କବର୍ଡ଼ ଟିକେ ସବୁ ସେଟିଂ କଲି, ଆଉ ଏଇଟା ଆସ୍ଲେ ବେଲେ ଜଷ୍ଟ ଶୁଇ ପଡ଼ୁଥିଲି, ଆର୍ ଏଇଟା ଇଶା ଉଠାଲା, ମାଇଁ ଘରେ ଆସିଛନ୍ ବୋଲିକିରି। ଆଉ ହେଟା ବାବୁକେ ଛାଡ଼ିକରି, ତାକେ ଶୁଏଇ ଶୁଆ ଦେଇକରି ଏଇଟା ଦୁଇପହରେ, ହେଟା ଦୁଇପହରେ କାଣା 4 ବାଜଲାନ, ଆଉ ଏଇଟା ଆସିଛନ୍। ହିଟି ଗଲେ ବି ଭିତରେ ରହିଯିବା। ମାମୁ ଚକୋଲେଟ୍ ଆନି ଦେଇଛନ୍। ଇବ, ଇବ। ଉଠ, ଉଠ। ଏଇ। ଉଠ, ଉଠ, ଏଇ। ଉଠ ନା ଟିକେ। କାଲି ଯିବ। କାହିଁ? ସାଲୁ କାଲି। ଏଇ, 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 ଏ ଦେଖ। ଏ ଦେଖ। ଉଠ, ଉଠ। ମାମୁନ୍। ଏ ଦେଖ। ଆଲୁ, ଆଲୁ ଖାଇବ? ଆଲୁ ଖାଇବ? ହେ ଦେ ଆଲୁ। ଏ ଦେଖ। ଆଲୁ। ଦାନ୍ତ ଖରାପ କେଁ? ଆ କର। ଏ ତଣ୍ଟିରେ ସୁରକି ସୁରକା। ବସ, ଆସ। ଯିମା? ହେଁ? ଚକୋଲେଟ୍ ଦେଇ ଦିଅ। ସାଲୁ କାଲି ଯିମା? ଭାଇକେ ଦେଖି ନାଇଁ ଯାତେ? ବାଏ। ଡକ୍ଟର ମନା କରିଛେ ତମକୁ ଆଲୁ ଚିପ୍ସ ଖାଇବା ଲାଗି। ନି ଫାଡ଼। ହଁ। ଫାଡ଼। ଲାଡୁ ହେଇଗଲା ଦିଶୁଛେ। ତୋର ବାଲ୍ କାଇଁ ହେଲା, ବାଲ୍? କାନ୍ଦଲ ବାଲ୍ କାଟଲା ବେଲେ? ହାଁ? କାନ୍ଦଲ? ଆଉ ଇଟା ନିକେ ମୋର୍ ଗାର୍ଡେନ୍ ଦେଖୁଥିଲା ହେଟା, ଚାଲ୍ ତୋର୍ ଭିଡିଓ ଗୁଟେ ବନେଇ ଦେସି, ଆଉ ଫଟୋ ଦୁଇଟା ଉଠେଇ ଦେସି ବୋଇଲି। ହେଟା ଫୁଲ୍ ମାନେ ଫୁଟିଥିଲା ଯେ, ଏଟା ଇଶା ଗଛେ ପାଏନ୍ ଦଉଥିଲା, ପାଏନ୍ ପୁରାପୁରି ମରି ଯାଇଥିଲା। ମାନେ ଇଶା ଥିଲା, ପାଏନ୍ ଦଉଥିଲା, 2 ଦିନ୍ ହେଲାନ ପାଏନ୍ ଦେଇଥି ଯେ ନିକେ ଗଛ୍ ମାନେ ଝୁରମୁରି ଯାଇଥିଲାନ। ଆଉ ନିକେ ଧ୍ୟାନ୍ ବି ଦେଇ ନି ପାରବାର୍ ସେ ଗଛ୍ ଖୁଟ୍ ଆଡ଼େ। ଆଉ ହେଟା ଅମିତ୍ ତାର୍ ଫୋନ୍‌କେ ହେଟା ଫଟୋ ମାନେ ଉଠେଇଦେଲି ଦୁଇ ଲୋକର୍ଟା। ଆଉ ତାକର୍ ସାଙ୍ଗେ ଯିବାର୍ ଲାଗି କାନ୍ଦଲା ରିଶା, ବେଲେ ହେଟା ଅମିତ୍‌କର୍ ସାଙ୍ଗେ ନିକେ ରିଶା ବି ପଲାଲା, ଆଉ ପଛେ ମୁଇଁ ଆନିଦେମି ନ ବୋଲିକିରି କହେଲା ହେଟା। ଆଉ ହେଟା ଉପରୁ ହେଟା ହାଇ କରୁଛନ୍ ଏମାନେ। ସେଲ୍ୟୁଟ୍‌ଟେ ମାର, ସେଲ୍ୟୁଟ୍।